ସୋ ହେଲୋ ଗାଇଜ୍, ପହଲା ମୁଇଁ ସକାଲ ସକାଲ ଏଟା ଉଠିକରି ବାହାରିଲି ଗାଧି ଯିବାର୍ ଲାଗି। ତ ଇଟା ସେ ଗାଧବା ଜାଗା ଦେଖ, ମୁଇଁ ଗାଧି ଗୁଧା କରି ରେଡି ହେଲି। ତାର୍ ପରେ ଆମେ ଦୁଇ ଲୋକ୍ ଇଟା ବାହାରି ଗଲୁ ବାଇକରେ। କେନ୍ ଜାଗାକେ ଯାଉଛୁଁ ଆଗକେ ଭିଡିଓରେ ଦେଖୁଥ, ଜଣା ପଡ଼ବା। ତ ଇଟା ପହଲା ଫାର୍ଷ୍ଟ ଭ୍ଲଗ୍ ହେ। ତ ଯଦି ଭଲ୍ ଲାଗଲା ବେଲେ please comment, share, like, subscribe ଟିକେ ନିହାତି ଭାବେ କରବ। ତ ଆମେ ବାହାରି ଗଲୁ। ଇଟା ହେଲା ଦେଖ ଝରିଆଲର ବ୍ରିଜ୍, ଆଉ ଦେଖ ତାର ଝରିଆଲ ଜୋରର ତାର ନଜାରା ଟିକେ। ତ ବହୁତ ସୁଖା ସୁଖା ପଡ଼ି ଯାଇଛେ, ତ ଭଲ୍ ଲାଗୁଥିଲା ଦେଖବାର୍ ଲାଗି, ଘାସ ଫାସ ହେଇଯାଇଛେ ଯେ। ତାପରେ ଆମେ ଇଟା ସେ ମେନ୍ ଗେଟ୍ ପାଖକେ ପହଞ୍ଚି ଗଲୁ, ଝରିଆଲର ମନ୍ଦିର ସାମନାର ଯେନ୍ ଗେଟ୍ ଲାଗିଛେ ବାହାରେ, ପହଲା ଏଣ୍ଟ୍ରି ଗେଟ୍ଟା ଇଟା। ତାରପରେ ଟିକେ ଜଷ୍ଟ ଆଗକେ ଗଲା ପରେ ଆମେ ସେ ଜାଗାକେ ପହଞ୍ଚି ଯିମା। ତ ଇଟା ଦେଖି ପାରୁଥିବେ ଯେନ୍ଟା କି ଏଣ୍ଟ୍ରି କରସନ୍ ଯେନ୍ ପାଖେ, ଗାର୍ଡ ଫାର୍ଡ ମାନେ ଏଇ ଜାଗାରେ ଲାଗିଛନ୍। ତାରପରେ ଆଗେ ଆମେ ଇନୁ ଭିତରକେ ବି ଯାଇ ପାରୁଥିଲୁ, ମନ୍ଦିର ଭିତରକେ ବି ବାଇକ୍ ନେଇ ହଉଥିଲା ମନ୍ଦିର ପାଖକେ। ତ ଏଇ ପାଖେ ବାହାରେ ବାଇକ୍ ରଖିକରି ଆମେ ପଲେଇ ଆସଲୁ। ତାପରେ ଇଟା ଚାଲି ଚାଲି ଯାଉଛୁଁ, ମିନିମମ୍ ହାଫ୍ କିଲୋମିଟରଟେ ହେବା ସେ ମନ୍ଦିରକେ ଇନୁ ଚାଲି ଚାଲି ଯିବାର୍ ଲାଗି। ତ ଇଟା ତାର ନଜାରା ଦେଖି ପାରୁଥିବେ, ଇଟା ଚଉଷଠି ଯୋଗିନୀ। ତାର ସିନେମାଟିକ୍ ଭ୍ୟୁ ଟିକେ ନେବାର୍ ଲାଗି ଚେଷ୍ଟା କରିଥିଲୁ। ତ ଇଟା ଦେଖ, କିଛି ଦିନ ତଲେ ବର୍ଷା ହେଇଛେ କାଲି ପରଦିନ, ସେଥିର୍ଲାଗି ପାଏନ୍ ବି ଅଛେ। ତ ଆମେ ମନ୍ଦିର ଲୋକେସନ୍ ପାଖକେ ପହଞ୍ଚି ଗଲୁ। ତ ସକାଲ ସକାଲ ତ ଲୋକମାନେ ଆସବା ଯିବା ଚାଲିଥିଲା, ତ ହେତେ ବି ଭିଡ଼ ନାଇଁ ଥାଇର୍। ଆମେ ଗଲା ବେଲେ ପୁରା ଖାଲି ଥିଲା, ତ ସେଥିର୍ଲାଗି ଏଇଟା ଆମେ ଦେଖି ପାରୁଥିବେ, ଏଇଟା ପୁରା ଖାଲି ଅଛେ। ତାରପରେ ଆମେ ଭିତରକେ ଏଣ୍ଟ୍ରି କଲୁ। ଭିତରରେ ମୋବାଇଲ ଏଲାଉ ନାଇଁନ, ସେଥିର୍ଲାଗି ଭିଡିଓ ନାଇଁ ବନେଇ। ବାହାରକେ ଆସଲା ପରେ ଦେଖି ପାରୁଥିବେ, ଏଇଟା ମା ଚଣ୍ଡୀ ଅଛନ୍ ବାହାରେ, ତ ସେଟା ତାଙ୍କେ ଏଇଟା ପୂଜା କଲୁ। ତ ଭିତରକେ ବି ଲୋକମାନେ ଯାଉଥିଲେ, ତ ଏଇଟା ଦୀପ ଧୂପା ଲଗେଇ କରି ଆମେ ଟିକେ ପ୍ରାର୍ଥନା କଲୁ ଭଗବାନକେ। ଘଣ୍ଟେ 2 ଘଣ୍ଟା ରହିଥିତ, ତାରପରେ ଯାଇଥିତ। ତାରପରେ ତିଲକ ଚନ୍ଦନ ଲଗେଇ କରି ଏଇଟା ଲଗେଇ ଦଉଛନ୍ ଦେଖ। କିଛି ନାଇଁ ନା, ଏଇଟା କାଁ କରବ? ତ ଦୁଇ ଲୋକ୍ ତିଲକ ଚନ୍ଦନ ଲଗାଲା ପରେ ଆମେ ଟିକେ ସାଇଡର ନଜାରା ଦେଖଲୁ, ମନ୍ଦିରର ସାଇଡ ଭ୍ୟୁଟା ଏଇଟା। ତ ଏଇଟା ଦେଖି ପାରୁଥିବେ ଯେନ୍ ପୋଖରୀଟା ଥିଲା ଏଇଟା, ତ ଏବେ ଶୁଖି ଯାଇଛେ। ତ ଫେର୍ ଆମେ ଜାଗାରେ ଟିକେ ଫଟୋ ଫୁଟା ନେଇକରି ଦୁଇ ଲୋକ୍ ଆଗକେ ଟିକେ ବୁଲି ଯିମା କହିକରି ଆମେ ଆଗକେ ଟିକେ ବୁଲି ଯିବାର୍ ଲାଗି ବାହାରିଲୁ। ତ ଏଇଟା ସେ ପୋଖରୀଟା। ତାପରେ ଆମେ ବାହାରି ଗଲୁ ଟିକେ ବୁଲି ଯିବାର୍ ଲାଗି। ତାରପରେ ଏଇ ଜାଗାରେ ଭିଡ଼ ପୁରା ଲାଗି ଯାଇଥିଲାନ, ଲେଟ୍ ହେଇଥିଲାନ ବୋଲେ ଲୋକମାନେ ବି ବହୁତ ଆସି ଯାଇଥିଲେ। ଦର୍ଶନ କରି ସାରିଲା ପରେ ଏଇଟା ଆମେ ଯାଉଛୁଁ ବୁଲି। ଇଆଡ଼େ ଟିକେ ଦେଖି ପାରୁଥିବେ। ଦିନେ ପାଏନ୍ ଥିଲା ବେଲେ ଇ ଡଙ୍ଗା ତିନିଟା ଇନ ପହଁରୁଥିଲା, ଆଜକା ଶୁଖା ପଡ଼ି ଯାଇଛେ ଆଉ ତଲେ ପଡ଼ିଛେ। ଦେଖି ପାରୁଥିବେ, ଇଟା ଆକ୍ଚୁଆଲି ଏବେ କାମ୍ ହେବାର୍ ଅଛି କି କାଣା ଯେ ସେଥିର୍ ଲାଗି ପୁରା ସବୁ ପାଏନ୍କେ ଫାରି ଦେଇଛନ୍ ଇଟା। ଫାଇନାଲି ପହଞ୍ଚି ଗଲୁ, ଦେଖି ପାରୁଥିବେ ଇଟା, ଇଟା ହେଲା ଯେନ୍ଟା ପ୍ରି ୱେଡିଂ ସୁଟ୍ ମାନେ ଇ ଜାଗାରେ ବହୁତ ହେସି, ଇଟା ସେ ଲୋକେସନ୍ ହେ। ଜାଗାରେ ଆମେ ଫଟୋ ଫୁଟା କେତେଟା ସୁଟ୍ ନେଲୁ, ଆରୁ ତାରପରେ ଦେଖି ପାରୁଥିବେ ଦୁଇ ତିନିଟା ଫଟୋ ନେଲା ପରେ ଆମେ ଘରକେ ରିଟର୍ନ କରବାର୍ ଲାଗି ବାହାରି ଆସଲୁ। ତ ଇଟା ପାହାଡ଼ର ଉପରେ ଉପରେ ଏକା ପଲେଇ ଆସଲୁ, ତଲକେ ନାଇଁ ଯେନ ମନ୍ଦିର ଆଡ଼କେ। ଜାଗା ପୁରା ଖାଲି, ସବୁ ଚଟାନ ପଡ଼ିଛେ, ମସ୍ତ ପୁରା ଲୋକେସନ୍ ଯେନ୍ତା ଲାଗୁଛେ ଯେ। ମନ୍ଦିର ଆସିକରି କେନ୍ତା ଲାଗଲା? ଭଲ୍ ଲାଗଲା, ବହୁତ ଦିନ ପରେ ଆସଲୁ ତ। ତ ଆମେ ରିଏଲି ଇଟା ବହୁତ ଦିନ ପରେ ଆସଲୁ, ଇଟା 2 ନମ୍ବର। ତାରପରେ ଦେଖଲୁ ଇଟା ଜୁମ୍ କରି କରି ଯେନ୍ ପାଖେ ଆମେ ବାଇକ୍ ରଖିଛୁଁ ସେ ଜାଗା ଇନୁ 300-400 ମିଟର ପାଖାପାଖି ହେଇଯିବା। ତାରପରେ ଦେଖ ଇଟା ଆମେ ଘରକେ ଆକ୍ଚୁଆଲି ଯିବାର୍ ଲାଗି ବାହାରିଲୁନ। ଇଟା ପାଖାପାଖି ଆମର ଚଉଷଠି ଯୁଗ୍ନୀ ପାଖାପାଖି ଆସବାର୍ ଯିବାର୍ ଚାଲିଛେନ ସବୁବେଲେ। ଇଟା ଚଉଷଠି ଯୁଗ୍ନୀ, ତ ଇନ ଆମେ ଗଲା ତ ଥର ଯାଇଥିଲୁ। ତ ଏଇ ଭ୍ଲଗ୍ରେ ଏତ୍କି ହିଁ ଥିଲା। କହେଲି ଆପଣଙ୍କୁ ଏଇଟା ଆମର ଫାର୍ଷ୍ଟ ଭ୍ଲଗ୍ ଥିଲା ବୋଲି, ତ ଆମକେ ଟିକେ ସପୋର୍ଟ କରବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖା ହେମା ଆଉ ଗୋଟେ ନୂଆ ଭ୍ଲଗ୍ରେ।